ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ତ ୱେଲକମ୍ କରୁଛେଁ ରମାଦେବୀ ଆଇଆନ୍ ବ୍ଲଗରେ। ତ ଆଜି ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ମୋର ଶାଢ଼ୀ କଲେକ୍ସନଟା ଦେଖାବି। ବାକି ଇନେ ତ କମ୍ ଅଛେ, ମୁଇଁ ଦୁଇ ଜାଗାରେ, ଯେହେତୁ ଗାଁରେ ଇନେ ରହୁଛୁ, ମୋର ଦୁଇ ଜାଗାରେ ଶାଢ଼ୀ ଭାଗ ହେଇଯାଉଛେ, ଇନେ ଅଧା ସେନେ ଅଧା ଏନ୍ତି ରହିଯାଉଛେ। ଗୁଟେ ସେନକି ଯଦି ପିନ୍ଧିକି ଯାଇଥିବି ସେନେ ରହିଯାଉଛେ, ମୁଇଁ ସେନେ ଗୁଟେ ଅଲଗାଟା ଏନ୍ତି ହେଇକିରି ଏକ୍ସଚେଞ୍ଜ କରାକୁରି ହେଇକିରି ବି ଯାହା ଇନେ ଅଛେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ସେୟାର କରିବି। ତ ଚାଲୁନ୍ ଦେଖମା ଆମର ଶାଢ଼ୀ କଲେକ୍ସନ। ଆମେ ଦେଖମା ଏଇ ଶାଢ଼ୀରୁ, ଇଟା ହଉଛେ ଦେଖ ବନାରସି, ଯେନ୍ ଆମର ବନାରସି ଶାଢ଼ୀଟା। ଇଟା ଘିଅ କଲରର, ମନ୍ଦିର ମୁନ୍ଦାର ଯିବା ଲାଗି କି ପିନ୍ଧିକି ଯିବା ଲାଗି ବଢ଼ିଆ ହେଇଛେ। ଆଉ ଇ ଲୁଗାଟା ଦେଖ, ତାର ବର୍ଡର ଏନ୍ତା ଅଛେ, ଏଇଟା ଏନ୍ତା ବର୍ଡର ଅଛେ। ମୁହଁଟା ଦେଖେଇ ଦଉଛେ। ଫୁଲ୍ ବଡିରେ ପୁରା ଏନ୍ତି ଅଛେ, ଷ୍ଟୋନ୍ ମାନ ବି ବସିଛେ ଦେଖ, ପୁରା ଷ୍ଟୋନ୍ ମାନ ବି ବସିଛେ। ଏଇଟା ଦେଖ, ପୁରା ମନ୍ଦିର ଯାଇକିରି ପିନ୍ଧବାର୍ ଲାଗି କିନ୍ତୁ ପୁରା ବଢ଼ିଆ ହେଇଛେ, ମସ୍ତ ହେଇଛେ। ମୁହଁଟା ଏନ୍ତି ଅଛେ ଦେଖ, ଏଇଟା ଗୋଲାପୀ କଲରର, ଏଇଟା ଦେଖୁନ୍। ତାପରେ ଏଇଟା ଗୋଟେ ଦେଖୁନ୍, ଇ ଶାଢ଼ୀ ପୁରା କିନି ପୁରା ପାଟ ଭଲିଆ ହେଇଛେ ଦେଖୁନ୍, ପୁରା। ଏଇଟା ତାର ଇଏଟା, ବର୍ଡରଟା, ଅଁଠିଟା ଯେନ୍, ଏଇଟା ତଲେ ରହିବା, ଆଉ ଯେନ୍ ପତଲା ବର୍ଡର ଅଛେ, ଏଇଟା ଉପରେ ରହିବା। ତ ଦେଖୁନ୍ ପୁରା କେନ୍ତି ସାଇନିଂ ପୁରା ଆସୁଛେ ଦେଖୁନ୍, ପୁରା କେନ୍ତି ସାଇନିଂ ପୁରା ଆସୁଛେ ଦେଖୁନ୍। ଇ ଶାଢ଼ୀଟା ମୁଇଁ ଅନଲାଇନରୁ ହିଁ ଅର୍ଡର କରିଥିଲି, ଏଇଟା ଅନଲାଇନ ଅର୍ଡର କରିଥିଲି। ଦେଖୁନ୍, ପୁରା ପାଟ ଭଲିଆ ଦିଶଛି ଶାଢ଼ୀଟା। ଏ ତାର ମୁହଁଟା ମୁଇଁ ଦେଖେଇ ଦଉଛେଁ। ଏ ତାର ମୁହଁଟା ଏନ୍ତା ଅଛେ ଏଇଟା। ମୁହଁଟା ଏତ୍କି ହିଁ ଅଛେ, ଏତ୍କି ହିଁ ମୁହଁଟା ଏଇଟା ଅଛେ। ପୁରା ପାଟ ଭଲିଆ ଦେଖା ଯାଉଛେ ଦେଖ, ପୁରା ପାଟ ଭଲିଆ ଦେଖା ଯାଉଛେ। ମତେ ଶାଢ଼ୀଟା ବହୁତ ଭଲ ଲାଗ୍ସି। ପୁରା ସାଇନିଂ କେତେ ଦଉଛେ ପୁରା ଦେଖ, ପୁରା ସାଇନିଂ କେତେ ଦଉଛେ ପୁରା ଦେଖ। ଅନଲାଇନରୁ ହିଁ ଏଇଟା ଅର୍ଡର କରିଥିଲି। କେତେ ରେଟ୍ ପଡ଼ିଥିଲା ଯେ ମୋର ଆଉ ଶୁନ୍ ନାଇଁନ। ହେଲା, ଏଇଟା ମ୍ୟାରେଜ ପୂର୍ବରୁ ହିଁ ଅର୍ଡର କରିଥିଲି ଶାଢ଼ୀଟା ଏଇଟା। ତାପରେ ଏଇଟା ଗୋଟେ ଦେଖ, ଏଇଟା ମାନେ ଆମର ସିଫନ ଭଲିଆ ସିଲ୍କର ଏଇଟା। ଏଇଟା ଇନୁ ଘିନିଥିଲି ଏଇଟା। ଡେଲି ୟୁଜ୍ କରବାର୍ ଲାଗି ମାନେ ଏନ୍ତିଟା ଘିନିଥିଲି। ଛୋଟ ଛୋଟ ଷ୍ଟୋନ୍ ମାନ ବି ବସିଛେ ଦିହରେ। ଦେଖ, ଛୋଟ ଛୋଟ ଷ୍ଟୋନ୍ ମାନ ବି ଏଇଟା ବସିଛେ। ଏଇଟା ଏନ୍ତି ଏଇଟା। ତ ଏଇଟା ଦେଖ, ମୋର ଫାର୍ଷ୍ଟ ଫ୍ୟାନ୍ସି କଲେକ୍ସନ। ଏଇଟା ଏନ୍ତା ଦିଶୁଛେ। ଏଥିରେ ମୁହଁଟା ମୁଇଁ ଦେଖେଇ ଦଉଛେ। ଏଇଟା କିନି ଦୁଇ କଲର ହେଇଛେ ଦେଖୁନ୍, ଅଧା ଏନ୍ତି ଅଛେ ଆଉ ଅଧା ଏନ୍ତି ଅଛେ ଏଇଟା। ଆଉ ତାର ମୁହଁଟା ମୁଇଁ ଦେଖେଇ ଦଉଛେ। ଇଟା ଇନୁ ବି ଘିନିଥିଲି। ଇଟା ଏତ୍କି, ଇଟା ତାର ମୁହଁ ସାଇଡଟା ଦେଖୁନ୍। ଇଟା ରେଡ୍ ଆଉ ଏନ୍ତି ବ୍ଲାକ୍ ରେ ମିକ୍ସ, ରେଡ୍ ଆଉ ବ୍ଲାକ୍ ରେ ଇଟା ମିକ୍ସ ହେଇକି ଅଛେ। ଇଟା ଏନ୍ତା ଦିଶୁଛେ ଦେଖୁନ୍। ଇଟା ଗୁଟେ ଗଲା। ତାପରେ ଇଟା ଗୁଟେ ଦେଖୁନ୍, ପ୍ଲେନ୍ ପୁରା, ଆଉ ଏନ୍ତା ବର୍ଡର ଇଟା ହେଇଛେ। ଇଟା ମୁଇଁ ଅନଲାଇନ ରୁ ହିଁ ଅର୍ଡର କରିଥିଲି ଶାଢ଼ୀଟା। ଇଟା ପୁରା ସବୁ ପ୍ଲେନ୍ ପୁରା ଇଟା ହେଇଛେ। ବେଶୀ ଅନଲାଇନ ରୁ ଅର୍ଡର କରିଛେ ମୁଇଁ। ଆଉ ଇଟା ଗୁଟେ ଦେଖ, ଇଟା ବି ମୁଇଁ ଅନଲାଇନ ରୁ ହିଁ ଅର୍ଡର କରିଥିଲି। ଇଟା ତ ସମସ୍ତେ ଜାନିଥିବେ ବି, ଏନ୍ତା ଲୁଗା ଅନଲାଇନ ରେ ବହୁତ ସାରା ଅଛେ। ଇଟା ଅନଲାଇନ ରେ ହିଁ ଅର୍ଡର କରିଥିଲି ମୁଇଁ। ଇଟା ବି ପ୍ଲେନ୍ ଅଛେ ଆଉ ଏନ୍ତେ ବ୍ଲାକ୍ ର, ଭେଲଭେଟ ର, ଇଟା ଭେଲଭେଟ ର ଅଛେ ଇଟା। ଭେଲଭେଟ ର ଅଟେ, ଇଟା ସବୁଆଡେ ଅଛେ। ତାପରେ ଇଟା ଗୁଟେ ଦେଖ ମୋର୍ ଶାଢ଼ୀ। ଇ ଶାଢ଼ୀଟା ମତେ ବହୁତ, ବହୁତ, ବହୁତ ପୁରା ବଢ଼ିଆ ଲାଗ୍ସି ଇ ଶାଢ଼ୀଟା। ପୁରା ମାନେ ଇଏ ଟାଇପ୍ ର, ଇଟା ପୁରା କାଣା କହେସନ୍ ସେ ମଲାଇ ମିତାନ ପୁରା ଏଇଟା ତାର ହେଇଛେ ଦେଖ ପୁରା। ଶାଢ଼ୀର ନାଁ ମାନେ ମୁଇଁ ହେତେ ଜାନି ନାଇଁ ହେଲା। ବଇଲେ ପୁରା ଏଥିରେ ମୁହଁଟା ମୁଇଁ ଦେଖେଇ ଦଉଛେଁ। ପିଙ୍କ୍ ହିଁ ନାଇଁ ମାରି ହେସି ଶାଢ଼ୀରେ। ଇଟା ତାର ମୁହଁଟା ଦେଖ, ଇଟା ତାର ମୁହଁଟା। ଏନ୍ତା ଦିଶୁଛେ ଇଟା। ବଢ଼ିଆ ଲାଗ୍ସି ଶାଢ଼ୀଟା ପିନ୍ଧିଲେ, ବହୁତ ବଢ଼ିଆ ଲାଗ୍ସି। ଇଟା ବି ଦୁଇଟା କଲର, ମେରୁନ୍ କଲର ହେଇକରି ବୋଧା, ମେରୁନ୍ ଆଉ ଇଏ କଲର ହେଇକରି ଇଟା ଅଛେ, ଦେଖୁନ୍ ଇଟା। ଇପଟ ଦେଖେଇ ଦଉଛେଁ ଦେଖ, ଏନ୍ତା ହେଇକି ଅଛେ ଇଟା, ଏନ୍ତା ହେଇକିରି। ମଲେଇ ସିଲ୍କ ମିତାନ ହେଇଛେ, ବଢ଼ିଆ ଲାଗ୍ସି ଶାଢ଼ୀଟା ମତେ। ମୋର୍ ସବୁଥିରୁ ଫେଭରେଟ୍ ଶାଢ଼ୀଟା ହଉଛେ ଇଟା। ତାପରେ ଇଟା ଦେଖ, ପୁରା ହେଭି ଶାଢ଼ୀଟା। ଇଟା ହଉଛେ ମୋର୍ ପାର୍ଟିର ଶାଢ଼ୀଟା, ଇଟା ପାର୍ଟିରେ କରିଥିଲେ, ମୋର୍ ମ୍ୟାରେଜର ପାର୍ଟି। ଏଥିରେ ପୁରା ହେଭି ବର୍ଡରଟା ପୁରା ଇଟା ଦେଖ ତା, ପୁରା ହେଭି ବର୍ଡର ଦେଖ ପୁରା। ଆଉ ବାହା ମାନକୁ ତ ସମସ୍ତେ ଏନ୍ତା କଲର ହିଁ କରସନ୍ ସମସ୍ତେ ବାହାଘରରେ। ଦେଖ, ଏଟା ଏନ୍ତା ଦିଶଛି। ଦେହ ସାରା ହିଁ ଏନ୍ତି ପଡ଼ିଛେ, ପୁରା ଏନ୍ତି ଇଏ ପଡ଼ିଛେ ଏଇଟା। ଦେହ ସାରା ହିଁ ଏନ୍ତି ଏଇଟା ପଡ଼ିଛି, ଇଏ ହେଇଛେ। ବୁଟାଟେ ଲେଖାନ୍ ପଡ଼ିଛେ। ଆଉ ବହୁତ ଓଜନ ପୁରା ଏଇ ଶାଢ଼ୀଟା କିନି, ବହୁତ ଓଜନ କରସି ପୁରା ଏଇ ଶାଢ଼ୀଟା ପୁରା। ତାପରେ ଆମେ ଆସ୍ମା ସମ୍ବଲପୁରୀ। ଇଟା ଦେଖ ଗୋଟେ ସମ୍ବଲପୁରୀ ଲୁଗା ମୋର୍। ମାନେ ଇଟା କେତ୍ଟା କଲର କି ସପ୍ତ କଲର, ମାନେ ସାତଟା କଲର ଅଛେ, ସାତଟା କଲର ହେଇକି ଲୁଗାଟା ପୁରା। ସବୁ କଲର ଭାଗେ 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 ହେଇକିରି ଇଟା ଅଛେ। ଇଟା ମୋର୍ ମା, ଇଟା ଯାଇଥିଲି ଯେନ୍ ଗାଁକେ ନାଇଁ ଗାଁ, ମୋର୍ ମା ଇଟା ଚଉତିଛେ କେନ୍ତି ଯେ, ମାନେ ଅଲଗା ଟାଇପର ଚଉତିଛେ ସେ ପୁରା। ଦେଖୁନ୍, ମୁଇଁ ଏନ୍ତି ଦେଖେଇ ଦଉଛେଁ। ଏ ଦେଖୁନ୍, ଇଟା ଗୁଟେ କେତ୍ଟା କଲର ଗଲା ଦେଖୁନ୍, ଇଟା ସାତଟା କଲର ପୁରା ଅଛେ, ପିଙ୍କ ପାଙ୍କ ମିଶିକିରି ଭିତରେ ଅଛେ, ଅଧା ଭାଙ୍ଗି ହେଇଯାଇଛେ ଭିତରେ ଇଟା। ଏବେ ଦେଖେଇ ଦଉଛେଁ ମୁଇଁ। ଭଲ୍ ଲାଗ୍ସି ଏ ଶାଢ଼ୀଟା ବି ମତେ। ଦେଖ, ବଢ଼ିଆ ଲାଗ୍ସି। ଦେଖ, ଏନ୍ତା ଦିଶସି ଶାଢ଼ୀଟା, ସାତଟା କଲର ହେଇକରି ଲୁଗାଟା ବି ଅଛେ, ଭଲ୍ ଲାଗ୍ସି ମତେ ଲୁଗା ବି। ତାର ମୁହଁଟା ଯେ ପୁରା ରେଡ୍ ହେଇକରି ଏଟା ମୁହଁଟା ଅଛେ, ଦେଖ, ମୁହଁଟା କିନି ପୁରା ଲାଲ। ଏ ଦେଖ, ଏଟା ହଉଛେ ମୁହଁ। ତାର ବ୍ଲାଉଜଟା ବି ଏନ୍ତି କଲର ହିଁ ଆସିଛେ। ଇଟା ଇନୁ ଘିନିଥିଲି ମୁଇଁ। ଇଟା ରାକ୍ଷୀ ବେଲକୁ ଇଟା ମୋର୍ ଭାଇ ଘିନିକି ଦେଇଥିଲା ଇଟା। ତାପରେ ଇଟା ଗୁଟେ ଦେଖ, ଇଟା ମୁଇଁ ମ୍ୟାରେଜ ବେଲକୁ ଆଣିଥିଲି ଇ ଲୁଗାଟା। ମାନେ ସବୁଆଡ଼େ ଏନ୍ତି ହିଁ ହେଇଛେ। ଦେଖ। ଦେଖ। ମୁହଁଟା ଦେଖେଇ ଦଉଛେ। ଇଟା ତାର ମୁହଁଟା ଦେଖ। ଇଟା ପୁରୁଣା ଡିଜାଇନଟା ଇଟା ହେଇଗଲାନ, ଆଗ ଇଟା ଚଲୁଥିଲା ଆଉ। ଇଟା ଗୁଟେ ରହିଗଲା, ଇଟା ଗୁଟେ ଶାଢ଼ୀ ଦେଖ, ଇଟାକୁ କାଏଁ ଶାଢ଼ୀ କହେସନ୍ ତ ମୁଇଁ ନାଇଁ ଜାନି ପାରବାର୍ ଇଟା। ମାନେ ଇଏ ହେ ରହିଛେ ସେ ଯେନ୍ ବନାରସି ମିତାନ ହେଇଛେ ଇଟା। ଇଟାକୁ କାଏଁ ଶାଢ଼ୀ କହେସନ୍ ଯେ ମୁଇଁ ନାଁ ନାଇଁ ଜାନି। ମାନେ ଏନ୍ତି ଟାଇପର ଇଟା ଦେଖ ହେଇଛେ। ଇଟା ମାନେ ପେପର ଫେପର ସବୁରେ ନୂଆଟା ଇଟା। ଏଟା କୁନୁଆ ପାଇଥିଲି ତ ଅଛେ ତାହେଲେ ଇଟା। ନୂଆ ବାହା ହେଲେ ଯାଏସନ୍ ନାଇଁ, କୁନୁଆ ଦେସନ୍ ତ ଇଟା ମୋର୍ ମାମା ଘର ଦେଇଥିଲେ। ତାପରେ ଇଟା ଗୁଟେ ଦେଖ। ଇ ଲୁଗାଟା ବି ମତେ ବହୁତ ଭଲ୍ ଲାଗ୍ସି। ଇଟା ଆମର ଅଛେ କାଣା କହ ତ, ଇଟା ଅଛେ, ହେନ୍ତା ଗ୍ରୀନ୍ ଆଉ ହ୍ୱାଇଟ୍ ଡ୍ରେସ୍ ଲୁଗାଟା ଅଛେ, ବହୁତ ଭଲ୍ ଲାଗ୍ସି। ଇ ଲୁଗାଟା ବି ସୁନ୍ଦର ଲାଗ୍ସି, ପୁରା ପିନ୍ଧଲେ ବଢ଼ିଆ ଲାଗ୍ସି। ଇଟା ପାଟ ଧଡ଼ିର ଅଛେ, ଦେଖ, ପାଟ ଧଡ଼ିର। ଏଥିରେ ମୁହଁଟା ବି ମୁଇଁ ଦେଖେଇ ଦଉଛେଁ। ଦେଖ, ଏଥିରେ ମୁହଁଟା ଦେଖ, ମୁହଁଟା ଏନ୍ତା ହିଁ ଅଛେ। ବହୁତ ଭଲ୍ ଲାଗ୍ସି, ଲୁଗାଟା ବି ବହୁତ ସୁନ୍ଦର ଲାଗ୍ସି। ଏମିତି ହିଁ ତ ଅଛେ ଆଉ। ସୁନ୍ଦର ଲାଗ୍ସି, ହ୍ୱାଇଟ୍ କଲର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଗ୍ରୀନ୍ ଆଉ ହ୍ୱାଇଟ୍ ଅଛେ ଯେ ବହୁତ ବଢ଼ିଆ ଲାଗ୍ସି। ତାପରେ ଇଟା ଗୁଟେ ଦେଖ, ମୋର୍ ଡବଲ ଅଁଠି ବାଲା ଶାଢ଼ୀ। ଇଟା ମୋର୍ ସାବିତ୍ରୀ ବ୍ରତ, ଫାର୍ଷ୍ଟ ସାବିତ୍ରୀ ବ୍ରତର ଲୁଗାଟା ଇଟା। ଯେନ୍ ଇନେ ସାବିତ୍ରୀ ବ୍ରତ କଲେ କିନି ଫାର୍ଷ୍ଟ ବର୍ଷ ଘର ଲୋକ ହିଁ ଦେସନ୍, ମାନେ ନିଜର ମା ଘରୁ ହିଁ ଆଇସି। ସେକେଣ୍ଡ ବର୍ଷ ଏତକର ନିଜର ଘରୁ ଘିନବ, ନାହେଲେ ତ ଫାର୍ଷ୍ଟ ବର୍ଷ ଇଟା ନିଜର ମା ଘରୁ ଆଇସି। ଇଟା ମୋର୍ ଫାର୍ଷ୍ଟ ସାବିତ୍ରୀ ବ୍ରତଟା। ଦେଖ, କେତେ ଶାଢ଼ୀଟା ପୁରା ସାଇନିଂ ହଉଛେ, ଦେଖ। ପୁରା ବଢ଼ିଆ ଲାଗ୍ସି ଲୁଗାଟା ବି, ମତେ ବହୁତ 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 ସୁନ୍ଦର ଲାଗ୍ସି ପୁରା। ଇଟା ମୋର୍ ବାପାର ଚଏସ୍, ବ୍ଲୁ କଲର୍। ଦେଖ କେନ୍ତା ଦିଶୁଛେ ଯେ। ମୁଇଁ ତାର ମୁହଁଟା ଦେଖେଇ ଦଉଛେ। ଇଟା ଦେଖ ତାର ମୁହଁଟା, ଇଟା ଦେଖ ତାର ମୁହଁଟା। ବଢ଼ିଆ ଲାଗ୍ସି, ଲୁଗାଟା ବି ବହୁତ ସୁନ୍ଦର ଲାଗ୍ସି ପୁରା, ପିନ୍ଧବ ବୋଇଲେ ବହୁତ ବଢ଼ିଆ ଲାଗ୍ସି। ଇଟା ଦେଖ, ସୁନ୍ଦର ଲାଗ୍ସି। ଇଟା ମୁଇଁ ସବୁ ଚଉଥିଲେ ଯାଇକି ଭଲସେ। ତାପରେ ଆଉ ଗୁଟେ ଇଟା ମୋର୍ ଅଛେ ପାଟଟେ, ବିହା ପାଟ, ଯେନ୍ଟା କି ମୁଇଁ କେଭେ ନୁହେଁ ପିନ୍ଧାତାଲି। ମତେ ଏନ୍ତିରେ ପାଟ ଟିକେ ହେତେ ପସନ୍ଦ ନାଇଁ ଲାଗ୍ସି, କାହିଁ ଲାଗି ନା ଥରେ ପିନ୍ଧିଲେ ୱାଶ୍ କର, ହେଥିର୍ ଗୁନୁ ମତେ ପାଟ ଟିକେ ହେତେ ପସନ୍ଦ ନାଇଁ ଲାଗ୍ସି। ଖାଲି ଇଟା ବିହା ଦିନ ଯେନ୍ ହିଁ ଖାଲି ପିନ୍ଧିଥିଲି, ହେଲା, ଆଉ ନାଇଁ ପିନ୍ଧବାର୍ ତାଲି ମୁଇଁ କେଭେ। ଇଟା ତ ଖୋଲି ହେଲେ ବି ଭାଙ୍ଗି ନାଇଁ ଜାନା ମୁଇଁ, ଖାଲି ଉପରୁ ଉପରୁ ଟିକେ ଦେଖାଇ ଯାଉଛେଁ ଜଷ୍ଟ। ଏନ୍ତା ହେଇଛେ ଇଟା ଦେଖ, ଏନ୍ତା ହିଁ ହେଇଛେ। ବିହାରେ ତ ଏନ୍ତିରେ ବି ରେଡ୍ କଲର୍ ହିଁ କରସନ୍, ରେଡ୍ ଆଉ ୟେଲୋ ମିଶିକିରି ଇଟା ହେଇଛେ ପାଟଟା, ହେଲା। ଇଟା ବିହା ଦିନ ହିଁ ଯେନ୍ ପିନ୍ଧିଥିଲି କିନି, ତାପରେ ୱାଶ୍ କରିକି ଆନିକିରି ଇଟା ରଖିଦେଇଛେଁ ଯେ ଅଛେ ଯେ ଅଛେ, କେଭେ ବି ନୁହେଁ ପିନ୍ଧାତାଲି ଇଟା। ଆଉ ଇଟା ଯେନ୍ ତ ଦେଖୁଛ, ଇଟା ତାର ମୁହଁଟା ତ, ଇଟା ତାର ମୁହଁଟା। ତାର ବ୍ଲାଉଜ ପିସ୍ ବି ଏଦେ ଅଛେ, ମୁଇଁ ବ୍ଲାଉଜ ପିସ୍ ତ ଦିନେ ବି ନୁହେଁ ପିନ୍ଧାତାଲି ଇଟା। ସିମ୍ପଲ ହିଁ କରିଛେଁ, ସିମ୍ପଲ ପୁରା। ଦେଖୁନ୍, ସିମ୍ପଲ, ପୁରା ସିମ୍ପଲ। ମତେ ଡିଜାଇନ ଟିକେ ହେତେ ଭଲ୍ ନାଇଁ ଲାଗ୍ସି, ମୁଇଁ ଡିଜାଇନ ଫିଜାଇନ ନାଇଁ କରସି। ତ କେନ୍ତା ଲାଗଲା ମୋର୍ ଶାଢ଼ୀ କଲେକ୍ସନ, ପ୍ଲିଜ ବତାବେ କମେଣ୍ଟ କରିକି। ଭଲ୍ ଲାଗିଥିଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରବେ। ତ ରହୁଛେ ସାଙ୍ଗମାନେ, ନମସ୍କାର।